ଡବଲ ଧଡ଼ି 2600। ଆଜ୍ଞା, ଡବଲ ଧଡ଼ି 2600। 2600। ଏ ଦେଖୁନ୍, ଡବଲ ଧଡ଼ି 2600 ଟଙ୍କାରେ। ସୂତା ବର୍ଡର। ଏ ଦେଖୁନ୍, ସୂତା ବର୍ଡର। ଯେ ଦେଖୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ମାରୁ, ଆମର ହ୍ୱାଟ୍ସଆପ ରେ ପୁରା ଦେଖା ଯାଉଛେ, ସେଟା ଫୋନ ପେ ନମ୍ବର ହେ, କଲିଂ ନମ୍ବର ହେ, ସେଠି ଆମକୁ ପଠଉନ୍, ସେ ଶାଢ଼ୀ ହିଁ ଆମେ ପଠେଇ ପାରମୁ, ସବୁ ଫଟୋ ପଠେଇ ନା ପାରୁ। ଆଚ୍ଛା। ଯେନ୍ ବୁନିଛେ କିନି, ଯେ ବି ପିନ୍ଧବା, ଆଜ୍ଞା। ଦିଲ ଖୁଶ ହେବା ପୁରା। ଦିଲ ଖୁଶ ହେଇଯିବା। ନା ତ ତାର ପଇସା ରିଟର୍ନ ହେ। ଇଏ ଯଦି ବାଉନି ଦେବା କପଡ଼ା ପରେ ପଇସା ରିଟର୍ନ ହେ। ବାଉନିଲେ ପଇସା ରିଟର୍ନ ହେ। ପଇସା ରିଟର୍ନ ହେ। ଦେଖୁନ୍, ଆଜି ଆପଣମାନଙ୍କୁ ମୁଇଁ କଲେକ୍ସନ ଦେଖାବାର ଲାଗି ବିଜୟ ଆଜ୍ଞାଙ୍କର ଘରକେ ଯାଉଛେଁ। ଆଉ ଆଜି ସେ ଦିନେ, ଆଜି ଲକି ୱିନରଙ୍କର ନାଁ ଡ୍ର ହେବା, ଦେଖମା କାହାର ନାଁରେ ବାହାରିବା 1100 ଟଙ୍କା। ଚାଲୁନ୍, ଆଜି ଆପଣମାନଙ୍କୁ ବାଟ ଦେଖେଇ ଦେଖେଇ ଯିମି। ଆଉ ଦେଖୁନ୍, ଇଟା ଗୁଟେ ଛକଟେ ପଡୁଛେ, ଛକରୁ ଇ ସିଧା ଯିବାର ଅଛେ। ଆପଣମାନେ ଆଇବେ, ଇନେ ତୁଲସୀ ଚଉରା ଦେଖିପାରବେ, ଆର୍ ଇନେ ପାନ ଦୁକାନ ଦେଖିପାରବେ। ଘନ ଭାଇ ଅଛନ୍, ଭଲ ଅଛ ଭାଇ? ଏକ ନମ୍ବର। ଆର୍ ଆଦେ ମୋର୍ ସାନ ଭାଇ। କେନ୍ତା, ଭଲ ଅଛ ତ? ଏକ ନମ୍ବର। ଚାଲୁନ୍, ବୁଲୁ ଆଜ୍ଞାକର, ବିଜୁ ଆଜ୍ଞାକର ଘରକେ ଯିମା। ଆଉ ଆପଣମାନେ ସମସ୍ତଙ୍କର ଘରର ବ୍ୟାନର ମାନେ ଦେଖୁନ୍, ମୁଇଁ ଆପଣମାନଙ୍କୁ ପୁରା ପରଫେକ୍ଟ ବ୍ୟାନର ଦେଖାମି। କେନ୍ ବ୍ୟାନର କେ ଦେଖିକିରି ଆପଣମାନଙ୍କୁ ଯିବାର ଅଛେ। ଆଜି ଆମେ ଯିମା ଜୟ ଲଙ୍ଗୁର ବାବା ବସ୍ତ୍ରାଳୟକେ। ଆସୁନ୍ ଫଟାଫଟ, ମୁଇଁ ଟିକେ ଦୌଡ଼ି ଦୌଡ଼ି ଆସି ଜଲ୍ଦି ଜଲ୍ଦି। ତ ଦେଖୁନ୍, ମୁଇଁ ପହଞ୍ଚି ଯାଇଛେଁ ବିଜୁ ଆଜ୍ଞାକର ଘରକେ। ଆର୍ ଇଟା ହେ ସେ ଆଜ୍ଞାକର ଘର। ବାହାରେ ଦେଖୁନ୍, ବ୍ୟାନରଟା ଲାଗିଛେ, ଜୟ ଲଙ୍ଗୁର ବାବା ବସ୍ତ୍ରାଳୟ। ଆଉ ଘର ସାମ୍ନାରେ ଦେଖିପାରବେ, ମନ୍ଦିରଟେ ଅଛେ। ଆଉ ଦେଖୁନ୍, ଇଟା ହେ ତାଙ୍କର ଘର। ଆଜ୍ଞା, ଜୁହାର। ଜୁହାର ଆଜ୍ଞା। କେନ୍ତା ଅଛନ୍ ଆଜ୍ଞା? ବହୁତ ଭଲ। ବେଲେ ଆଜି ଆଜ୍ଞା ଆଜି ସେ ଦିନେ, ଆମର ଅଡିଏନ୍ସକୁ 1100 ଟଙ୍କା ମିଲବା। ହଁ ଆଜ୍ଞା। ଆଜି ଆଏ ତ? ଆଜି ଆଏ। ଆଜି ଆଏ। ଆସୁନ୍, ଆମେ ଲକି ୱିନରଙ୍କର ନାଁ ବହରାମା, ଇ ଡବା ଭିତରେ ସମସ୍ତଙ୍କର ନାଁ ଅଛେ। ଆର୍ ଆମେ ସାନ ନିନିନୁ ବହରାମା। ନିନି, ହାଇ କରିଦିଅ, ହାଇ କରିଦିଅ। ଚଲୋ ଠିକ୍, ଆସୁନ୍। ନିନି ବହର ତ, ଜଣଙ୍କର ନାଁ ବହର। ଏ ଦେଖ, ଆମେ ଦେଖମା ଇ ଭିତରେ କାହାର ନାଁ ବାହାରୁଛେ। ଆର୍ ଦେଖୁନ୍, ଲେଖା ହେଇଛେ, ଗୌର ହରି ସେଠୀ। ହଁ। ଗଞ୍ଜାମ। ଗଞ୍ଜାମରୁ ଦେଖୁନ୍ ନମ୍ବର ଅଛି, ଇ ନମ୍ବରରେ ଆମେ ଲାଇଭ୍ ହିସାବେ କଲ୍ କରମୁ ଇହାଦେ। ହ୍ୟାଲୋ। ହଁ ଆଜ୍ଞା, ନମସ୍କାର। ହଁ, ନମସ୍କାର। ଆପଣ ଯେନ୍ ଆସିଥିଲେ ଘରକୁ, କି ଆପଣଙ୍କୁ ପଠାଇଥିଲା ନା ଶାଢ଼ୀଟା? ହଁ, ହଁ, ସାର୍। ହଁ, ବୋଇଲେ ଆପଣ ଲକି ଡ୍ରରେ ଆପଣ 1100 କ୍ୟାସବ୍ୟାକ୍ ପାଇଛନ୍ତି। ହଁ, ହଁ, ହଁ। ବୋଇଲେ ଆପଣଙ୍କରଟା ଫୋନ ପେ ନମ୍ବର ଦିଅନ୍ତୁ, ଆମେ ସାଙ୍ଗେ ସାଙ୍ଗେ ଆପଣଙ୍କ ନାଁରେ ଟ୍ରାନ୍ସଫର କରିଦେବୁ। ଫୋନ ପେ ନମ୍ବର ଦେବି? ହଁ, ଫୋନ ପେ ନମ୍ବର ଦଉନ୍ ଆଜ୍ଞା। ଏ ଦେଖୁନ୍, ତାଙ୍କର ନାଁରେ 1100 ଟଙ୍କା ଟ୍ରାନ୍ସଫର ହେଇଗଲା। ହେଲେ ଆଜ୍ଞା, ଆଜି ମୂଲ କେନୁ କରବେ? ପାଟନୁ ମୂଲ କରମା। ପାଟନୁ ମୂଲ କରବେ। ଦେଖୁନ୍, ବିହାର ଲଗନ ଲାଗି ପାଟ କଲେକ୍ସନ ମାନେ ଆସିଯାଇଛେ ମିନି ବୁଟି କାମରେ। ଆର୍ ଦେଖୁନ୍, କଲର ଦେଖୁନ୍, ଅରିଜିନାଲ ବୋମକେଇ ୱାର୍କ ହେଇଛେ ଆଞ୍ଚଲ ଥି। ପୁତଲି ଆଞ୍ଚଲେ। ପୁତଲି ଆଞ୍ଚଲେ ନାଇଁ କେଁ? ହଁ। ବୋମକେଇରେ ୱାର୍କ ହେଇଛେ, ପୁତଲି ଡିଜାଇନ ରହୁଛେ। ଆର୍ ଦେଖୁନ୍ ଧଡ଼ି କାମ। ଧଡ଼ି ବି କେତେ ସଫା ଅଛେ ଦେଖୁନ୍। ପୁରା ସଫା କାମ ହେଇଛେ। ବଢ଼ିଆ ଲାଗଲା ଇ କଲେକ୍ସନ। ଆର୍ 5500 ଟଙ୍କା, 5500 ରହେବା। ଇତାର କଲର ମାନେ ଦେଖୁନ୍, କଲର ଭେରାଇଟି ମାନେ ଏକ ସେ ଏକ କଲର ମାନେ ଆସୁଛେ। ଆପଣମାନଙ୍କୁ ହେଇ ସମାନ ଦାମ ପଡ଼ବା, ଅଧିକା କିଛି ନାଇଁ, ସମାନ ଦାମ ପଡ଼ବା। ଏ ଦେଖୁନ୍, ଧଡ଼ି କାମ ଦେଖୁନ୍ କେନ୍ତା ରହୁଛେ। ସବୁ 5.5 ଆଜ୍ଞା? 5.5। 5500। ଦେଖୁନ୍ ଭେରାଇଟି ମାନେ। ଆର୍ ଆପଣମାନେ ଯଦି ଏନ୍ତେ କ୍ୟାସବ୍ୟାକ୍ ପାଇବାକେ ଚାହୁଁଛନ୍, ଆସୁନ୍ ଆଜ୍ଞାଙ୍କର ସହିତ ଜୁଡ଼ୁନ୍। ଫେର୍ ଥରେ ଆମେ ଏନ୍ତା କିଛି ନୂଆ ଅନୋଖା ଅଫର ଆନମୁ ଆପଣଙ୍କର ଲାଗି। କଲର ଦେଖୁନ୍ କେନ୍ତା ଅଛେ। କଲର ଭେରାଇଟି ମାନେ ଦେଖୁନ୍, କଲର ଭେରାଇଟି ମାନେ। ତ ଦେଖୁନ୍, ଆଜି ଭିଡିଓରେ ଆପଣଙ୍କୁ ବହୁତ ଖାସ୍ କଲେକ୍ସନ ଦେଖା ହେବା। ଇଟା 5.5। ତାନୁ ଟିକେ ୟା ଧଡ଼ି ସପ୍ଟା ଦେଖାବା। ଆଚ୍ଛା, ଧଡ଼ି ସପ୍ଟା ରହେବା ପାଟ କଲେକ୍ସନ। ଦେଖୁନ୍। ମେହେନ୍ଦି କଲର କେନ୍ତା ଅଛେ। ୱାଓ, ଦେଖୁନ୍, ମେହେନ୍ଦି ଆଉ ଖଇରିଆ କଲରରେ ୱାର୍କ ହେଇଛେ। ମାତ୍ର, ମାତ୍ର ବୋଇଲେ? ଇଟା 6.5। 6500 ଟଙ୍କା। ଇଟା 5.5। ଇଟା ଧଡ଼ି ସପ୍ଟା ଲାଗି 1000। 1000 ଅଧିକା, ନାଇଁ କେଁ? ଠିକ୍। ଜୁଡ଼ି ହିଁ ତ ଆମର ସାଙ୍ଗେ, ଆଜି ଆପଣମାନେ ବହୁତ ଖାସ୍ ଖାସ୍ କଲେକ୍ସନ ପାଇପାରବେ। ଇଟା ବି, ଆଚ୍ଛା, ଆଚ୍ଛା, ଇଟା ସପ୍ଟା ବାଲା ହେ। ହଁ। ତଲେ ଆର୍ ଉପରେ। ହଁ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ଇଟା ଟିକେ ଅଧିକା ପଡ଼ବା ଆଜ୍ଞା। ହଁ, 7.5। 7500 ଟଙ୍କା। କଲର କାଣା ଆସିଯିବା ଆଜ୍ଞା? କଲର ଦେଖୁନ୍, ଆସବା ଦେଖୁନ୍, ରାମା ଗ୍ରୀନ କଲର। ରାମା ଗ୍ରୀନରେ ଧଡ଼ି ସପ୍ଟା ଶାଢ଼ୀ, ସେଟା ଫେର୍ ପାଟରେ। ପାଟରେ। ଦେଖୁନ୍, ଆପଣଙ୍କୁ ପାଟ ମିଲୁଛେ ଧଡ଼ି ସପ୍ଟା ସାଙ୍ଗେ। ଦେଖିପାରୁଛନ୍? 7.5। 7500 ଟଙ୍କା। ଏ ଦେଖୁନ୍। ତ ଆଜ୍ଞା, ଯିଏ ଇଟା କ୍ୟାସବ୍ୟାକ୍ ପାଇଲେ, ସେମାନେ କେତେ ଟଙ୍କାର ସପିଂ କରିଥିଲେ? 1800 ମାତ୍ର। ମାତ୍ର 1800 ଟଙ୍କା? 1800। क्या बात है! ଦେଖୁନ୍। ଗଞ୍ଜାମରୁ ଅନଲାଇନ ନେଇଥିଲେ। ଅନଲାଇନ ନେଇଥିଲେ, ନାଇଁ କେଁ? ଦେଖୁନ୍ କଲେକ୍ସନ। ଦେଖୁନ୍। ଦେଖି ପାରୁଛନ୍, ମିନି ବୁଟି ସାଙ୍ଗେ ଧଡ଼ି ସପ୍ଟା। ଆଞ୍ଚଲ ବି ଦେଖୁନ୍ କେନ୍ତା ଅଛେ। ଏକ ନମ୍ବର, ପୁରା ସମ୍ବଲପୁରୀ ବାନ୍ଧ ପଡ଼ିଛେ। ପୁରା ବାନ୍ଧ ଆଞ୍ଚଲ। ପୁରା ବାନ୍ଧ ଆଞ୍ଚଲ। ଏଟା ବି 7.5। 7500 ଟଙ୍କା। ଆମର ସାଙ୍ଗେ ଜୁଡ଼ି ହେଇଥନ୍, ଆଜି ଆପଣଙ୍କୁ ପାଟ ସୂତା ସବୁ କଲେକ୍ସନ ଦେଖା ହେବା। ଆର୍ ଇଟା ଗୁଟେ ଦେଖୁନ୍। 8.5। 8500। ପୁରା ଦିହି ସାରା ଚମକ ରହେବା। ଆଉ ବାନ୍ଧ ଦେଖୁନ୍ କେନ୍ତା ପଡ଼ିଛେ। ଆପଣଙ୍କୁ ତଲ ଉପର ଝୁଟି କାମ ମିଲୁଛେ। 8.5। ଦେଖୁନ୍, 8500 ରହେବା। ତାର ବାଦେ ଦେଖୁନ୍, ଆର୍ ଗୁଟେ ଡବଲ ସାଇନିଂ ସମ୍ବଲପୁରୀ ପାଟ ଶାଢ଼ୀ। ଇତାର ଧଡ଼ି କାମ ଦେଖୁନ୍, ଦେଖୁନ୍, ପୁରା ଭଲ୍ ଭାବେ ଦେଖି ପାରୁଛନ୍, ଡବଲ ସାଇନିଂ ରହୁଛେ ପୁରା ଭଲସେ ଦେଖୁନ୍। ଇଟା 8300। 8300 ଟଙ୍କା। ଦେଖୁନ୍, ଆର୍ ଗୁଟେ ସଲିଡ କଲେକ୍ସନ, ଇତାର ବି କାମ ଦେଖେଇ ଦଉଛେ ପାଖୁ, ପୁରା ପାଖୁ ଦେଖୁନ୍। ପୁରା ସାଇନିଂ ଆସବା। ପୁରା ଅରିଜିନାଲ ଭାବେ ଯେ ବି। ଆଜ୍ଞା, ଇଟା ଅରିଜିନାଲ ହେ କି କାଣା ହେ? ନାଇଁ, ମିକ୍ସ ହେ। ଆଚ୍ଛା, ଇଟା ମିକ୍ସ ହେ? ହଁ, ଲେକିନ୍ ଆଚ୍ଛା। ସାଇନିଂ କଲର ହେ। 8300 ଏଟା ବି। 8300 ଟଙ୍କା। ତ ଆପଣମାନେ କମେଣ୍ଟ କରିଥିଲେ କି ଶାଢ଼ୀ ମାନକୁ ଟିକେ ପାଖୁ ଦେଖୁନ୍, ତ ଆଜି ମୁଇଁ ପୁରା ସିନେମେଟିକ୍ ଷ୍ଟାଇଲରେ ପାଖୁ ଦେଖାମି, ଯେନ୍ତା ଆପଣମାନେ ଜାନି ପାରବେ ଶାଢ଼ୀ ଥି କେନ୍ତା କାମ ହେଇଛେ। ପୁରା ଫିଲ୍ମ ଷ୍ଟାଇଲରେ ଦେଖୁନ୍, ସ୍ଲୋ ମୋସନରେ ଦେଖି ପାରୁଛନ୍। ଇଟା 8.5। 8500 ଟଙ୍କା। ନେକ୍ସଟ ଦେଖୁନ୍, ଆଜି ପାଟ ସୂତା ସବୁ ଦେଖା ହେବା। ସବୁ ଦେଖା ହେବା। ସବୁ ଦେଖା ହେବା, ଶସ୍ତା ମହଙ୍ଗା ସବୁ, ମାନେ କମ୍ପ୍ଲିଟ ବିହାଘରିଆ ଲାଗି ସମ୍ବଲପୁରୀ ଶାଢ଼ୀ ଆଜି ଆପଣଙ୍କୁ ଇ ଗୁଟେ ଭିଡିଓରେ ଦେଖାବାକେ ମିଲବା। ସାଇନିଂ ହଉଛେ, ଦେଖୁନ୍, କେନ୍ତା ସାଇନିଂ ହଉଛେ। ପୁରା ଅରିଜିନାଲ ବଲବେ ଆପଣମାନେ। 9000 ଇଟା। 9000 ଟଙ୍କା। ଆର୍ ଇଟା ଦେଖୁନ୍, ବ୍ଲୁ। ବ୍ଲୁରେ କେନ୍ତା ହେଇଛେ କାମ। ଆରେ ବାହ, ବ୍ଲୁରେ ଦେଖୁନ୍ ଧଡ଼ି କାମ ପୁରା ଭଲସେ ଦେଖୁନ୍। ଆରେ ବାହ। ଇଟା ବି 9000। 9000 ଟଙ୍କା। ଦେଖମା ଆର୍ ଗୁଟେ କଲେକ୍ସନ, ଦେଖୁନ୍ ଇ ଶାଢ଼ୀର କଲର। ଡବଲ ଧଡ଼ି। ଡବଲ ଧଡ଼ି ନାଇଁ କେଁ? ଏ ଦେଖୁନ୍, ଡବଲ ଧଡ଼ିରେ ବାନ୍ଧ ପଡ଼ିଛେ, ଆର୍ ପୁରା ଦିହି ସାରା କାମ ଦେଖୁନ୍। ଶାଗୁଆରେ ମେରୁନ୍। ମେରୁନ୍। 9000। 9000 ଟଙ୍କା। ତାହେଲେ ଆମେ ସୂତାରେ ଦେଖାମା। ଅରିଜିନାଲ ବି ଅଛେ ଆମରନୁ, ବହୁତଟେ ଭିତରେ ଅଛେ ଅରିଜିନାଲ ବି। ଏ ଦେଖୁନ୍, ତ ସବୁ କଲେକ୍ସନ ତ ଗୁଟେ ଭିଡିଓରେ କଭର କରି ନାଇଁ ହୁଏ। ଏଟା ଅରିଜିନାଲ ଆର ଥର ଦେଖାମା। ଏ ଦେଖୁନ୍। ପୁରା ଅରିଜିନାଲ ଅଛେ। ଆର ଥର ଦେଖାବେ। ଯଦି ଆପଣମାନେ ଚାହିଁବେ ତ ଆଜ୍ଞାକର ସଙ୍ଗେ ଯୋଗାଯୋଗ କରି କରି ଏ ଅରିଜିନାଲ ପାଟ ବି ମଗେଇ ପାରବେ। ଆଜ୍ଞାକର ନେ ଅରିଜିନାଲ ପାଟ, ଫୁଲ ଟିସୁ, ହାଫ ଟିସୁ ସବୁ ଆଭେଲେବଲ ରହୁଛେ, ସବୁ ଆଭେଲେବଲ ରହୁଛେ। ଦେଖୁନ୍, ଅରିଜିନାଲ କଲେକ୍ସନ। ଅରିଜିନାଲ ବି ଚାହିଁବେ ତ ଆପଣମାନେ ପାଇପାରବେ। ଏଟା 17.5। 17.5। ତ ଏଥର ଅରିଜିନାଲ କହିଲେ ବି ବହୁତ ଅଛେ। ସବୁ ଆଜି ନାଇଁ ଦେଖ। ଆଚ୍ଛା। ନେକ୍ସଟ ଭିଡିଓରେ ଅରିଜିନାଲ ଦେଖାମା। ଚଲୋ ଠିକ୍। ତ ଏଥର ଆମେ ଦେଖମା କିଛି ମାନେ କମ୍ ରେଞ୍ଜରେ ଶାଢ଼ୀ ମାନେ। ଦେଖୁନ୍, ଆଜ୍ଞା, ଡବଲ ଧଡ଼ି। ଡବଲ ଧଡ଼ି। ମାତ୍ର 3000। 3000। ହଁ। ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ 3000 ଟଙ୍କାରେ। ଏଟା ଯୁଡ଼ି ଯୁଡ଼ି କହିଲେ ବି। ଯୁଡ଼ି କହିଲେ ଯୁଡ଼ି। ଆଜ୍ଞା ଘରେ ମାନେ ଯୁଡ଼ି ରଖବାର୍ ଥି ମାହିର ହନ୍। ଦେଖୁନ୍, ଭେରାଇଟି କଲେକ୍ସନ ଦେଖୁନ୍। 3000 ମାତ୍ର। ମାତ୍ର 3000 ଟଙ୍କାରେ ଆସି ଯିବା। ଚାର୍ ଚାର୍ ପିସ୍ କହିଲେ ବି ମିଲବା। ଆଜ୍ଞା, ଗୁଟେ ଶାଢ଼ୀ, ଗୁଟେ ଡିଜାଇନ, ଚାର୍ ପିସ୍ ମିଲବା। ହଁ, ଚାର୍ ପିସ୍ କହିଲେ ବି ମିଲବା। ମିଲବା। ଦେଖୁନ୍। ଦେଖୁନ୍, ରାମା ଗ୍ରୀନ ନୀଲି, ଡବଲ ଧଡ଼ି। 3000। 3000 ଟଙ୍କା। ଏ ଦେଖୁନ୍, ଡବଲ ଡବଲ ଆପଣମାନଙ୍କୁ ମିଲବା। ବିହାଘରିଆ ଲାଗି ପୁରା ସେଟା ଯୁଡ଼ି ଯୁଡ଼ି। ଯୁଡ଼ି ଯୁଡ଼ି ଏ, ନାଇଁ କେଁ? ଦେଖୁନ୍, ପୁରାପୁରି ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। ମାତ୍ର 2800। ମାତ୍ର 2800 ଟଙ୍କା। ସବୁ ପ୍ରାୟ ଯୁଡ଼ି ବାହାରବା। ସବୁ ଯୁଡ଼ି ବାହାରିବା। ହଁ। ଏ ଦେଖୁନ୍, ଯୁଡ଼ି ବଲବେ ଯୁଡ଼ି, ଆର୍ ଦେଖୁନ୍, ଏଟା ବି ଦେଖୁନ୍ ଡବଲ। ଚାର୍ ଚାର୍ ପିସ୍ ଅଛେ। ଚାର୍ ଚାର୍ ପିସ୍। ହଁ। ଆପଣମାନେ ଗ୍ରୁପ ଲାଗି ଯଦି ବ୍ୟବହାର କରବାକେ ଚାହୁଁଛନ୍, ସେଟା ବି ହେଇପାରବା, ଆଜ୍ଞା ଘରେ ଯୁଗଉଛନ୍। ଦେଖୁନ୍ କେନ୍ତା କାମ ରହୁଛେ। ମାତ୍ର 2800। ମାତ୍ର 2800 ଟଙ୍କା। ଚାର୍ ପିସ୍, ବାପ ରେ ବାପ, ଗଦା ଗଦା। ଆଚ୍ଛା, ଦେଖମା, ଦେଖୁନ୍, ମେହେନ୍ଦିରେ କଲେକ୍ସନ ଦେଖୁନ୍। ଆରେ ବାହ, ସଲିଡ କଲେକ୍ସନ। ଆଜ୍ଞା, କମ୍ ଦାମ ବାଲା ଶାଢ଼ୀ କେନ୍ତା ଲମ୍ବା ଲୁମ୍ବି ରହେବା ତ? ପୁରା 12 ହାତ। ପୁରା 12 ହାତ। ଚଲୋ ଠିକ୍। ତ ଆମକୁ ଦେଖମା ଆଉ କେନ୍ତା କଲେକ୍ସନ ମିଲବା। ଏଟା ବି 2800। ବାବା, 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 ରାମା ଗ୍ରୀନ ଆଉ ନୀଲି ଦେଖୁନ୍, ମାତ୍ର 2800 ଟଙ୍କା। ଆର୍ ଧଡ଼ି କାମ ଦେଖୁନ୍ କେନ୍ତା ରହୁଛେ। ମୟୂର ସେଟା। ଆଚ୍ଛା, ମୟୂର ବାନ୍ଧ ପଡ଼ିଛେ ନି କେଁ? ସପ୍ଟା ବି ପଡ଼ିଛେ। ମସ୍ତ ଲାଗଲା ଇ କଲେକ୍ସନ। ଦେଖୁନ୍, ରାମା ଗ୍ରୀନରେ ଆର୍ ଗୁଟେ ସୁନ୍ଦର ଭେରାଇଟି। କମ୍ ଦାମରେ ରାମା ଗ୍ରୀନ। 2700। ମାତ୍ର 2700 ଟଙ୍କା। କାମ ଦେଖୁନ୍, ଫଟାଫଟ ସ୍କ୍ରିନଶଟ ମାରୁନ୍ ଆଉ ଆଜ୍ଞାକର ନମ୍ବରରେ ହ୍ୱାଟ୍ସଆପ୍ କରୁନ୍, ନମ୍ବର ଦିଆ ହେଇଛେ। ଆର୍ ଗୁଟେ ଡବଲ ଧଡ଼ି ଦେଖୁନ୍। ମାତ୍ର 2700। ଆଜ୍ଞା, ଦାମ କମାତେଲ କମାତେଲ ଯାଉଛନ୍। ହଁ, 2700 ଟଙ୍କା ଦେଖୁନ୍, 2700। ଏ ଡବଲ, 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 ଡବଲ ରହୁଛେ। ଆର୍ ଦେଖମା କେନ୍ତା କଲେକ୍ସନ ଆସବା। ଦେଖୁନ୍, ଡବଲ ଧଡ଼ି 2600। ଆଜ୍ଞା, ଡବଲ ଧଡ଼ି 2600। 2600। ଏ ଦେଖୁନ୍, ଡବଲ ଧଡ଼ି 2600 ଟଙ୍କାରେ। ସୂତା ବର୍ଡର। ଏ ଦେଖୁନ୍, ସୂତା ବର୍ଡର ଆର୍ ବାନ୍ଧରେ ରହୁଛେ ସପ୍ଟା। ମାତ୍ର 2600 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଇଟା ଗୁଟେ କେନ୍ତା ଡିଜାଇନ ହେଇଛେ? ପୁରା ନୂଆ କଲେକ୍ସନ। ଆରେ ବାହ, ପୁରା ନୂଆ କଲେକ୍ସନ। ଦେଖୁନ୍। ଏଟା ମୁଇଁ ଆନି ନାଇଁ। ଇଟା ପହେଲା ଆନିଛନ୍। ପହେଲା ଆନି ଦେଖୁନ୍। ଆରେ ବାହ, ଆଜ୍ଞା, ଇଟା ସିଙ୍ଗଲ ଧଡ଼ି ଏ। ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି ଏ। ମାତ୍ର 2500। 2500 ଟଙ୍କା। ଆଜ୍ଞା, ଇଥି ବ୍ଲାଉଜ ପିସ୍ ରହୁଛେ କି କେନ୍ତା? ନାଇଁ, ନାଇଁ। ଇଥି ନାଇଁ ରହେବାର୍। ନାଇଁ। ଠିକ୍। ଆର୍ ଦେଖୁନ୍, ସବୁ ଯୁଡ଼ି ରହୁଛେ। ଆମର ଦେଖୁନ୍, ଏଇଟା ଗୋଟେ ବହୁତ ଡିମାଣ୍ଡ ଅଛି। ଯେନ୍ଟା କି ଆମେ ପୁରେଇ ନାଇଁ ପାରବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆରେ ବାହ। ଚାର୍ ପିସ୍ ଆସିଛି। ମାତ୍ର ଚାର୍ ପିସ୍ ଆଇଛି। ଆର୍ ଦାମ ନାଇଁ ବଢ଼ାବା, ସେଇ ଦାମ ପୁରା, ହେଇ 2500। 2500। 2500। ବିକ୍ରି ହେଲେ ବି ହେଇଟା 2500। ଦେଖୁନ୍, ଡିମାଣ୍ଡ ଅଧିକା, ଦାମ ହେଇ 2500। ବଢ଼ବାର୍ ନାଇଁ। ଠିକ୍। ଇଟା ଗୋଟେ ଦେଖୁନ୍। କଲର ଅଛି। ମସ୍ତ କଲର ଆଉ ମସ୍ତ ଡିଜାଇନ ହେଇଛେ, ମିଲନ ସପ୍ଟା ବାନ୍ଧ ମିଲୁଛେ। ଦେଖୁନ୍। 2500। ମାତ୍ର 2500 ଟଙ୍କା। ଇ ସବୁ ଯାହା ଦେଖୁଛନ୍ ବିହା ଲଗନ ଲାଗି। ଲାଗି ସବୁ ଦେଖା ହଉଛେ। ଏଇଟା ଦେଖୁନ୍। ଆପଣମାନେ ଚାହିଁଲେ ଡେଲି ୟୁଜ୍ ବି କରିପାରବେ, ବଜାର ହାଟ ବି ବୁଲି ପାରବେ, ହଁ। ଗାଁ ପଡ଼ା ବି ବୁଲି ପାରବେ। ଦେଖୁନ୍। 2600 ଖାଲି। 2600 ଟଙ୍କା। ଦେଖିପାରୁଛନ୍ ଭେରାଇଟି, ବିହା ଲଗନ ଲାଗି, କୁନୁଆ ବ୍ୟବହାର ଦେବା ଲାଗି, ଆଇସାର ମାଇସାର ଦେବା ଲାଗି, ଏକ ସେ ଏକ ବଛା ବଛା କଲେକ୍ସନ। ଇଟା ତ ଆଜ୍ଞା ପୁରା ଦିଲଖୁଶ କଲେକ୍ସନ ହେ। ପୁରା ଏକ ନମ୍ବର। ଏକ ନମ୍ବର କଲେକ୍ସନ। ଦେଖୁନ୍। ଇଟା ଗୁଟେ ପିସ୍ ଅଛି। ଓ, ଇଟା ସିଙ୍ଗଲ ପିସ୍ ଅଛି। କରବା, ସାଙ୍ଗେ ସାଙ୍ଗେ କରୁନ୍। ତ ସେଟା ହେଇଯିବ। ଆଉ ଷ୍ଟକ୍ ଆଉଟ୍ ହେଇଯିବ, ନାଇଁ କେଁ? ହଁ। ତ ଦେଖୁନ୍, ଇ କଲେକ୍ସନ ଯେନ୍ ସାଇଡ୍ ହେଲା, ଇଟା ମାତ୍ର ସିଙ୍ଗଲ ପିସ୍ ଅଛେ। ଇଟା ଦେଖୁନ୍, ମେଜେଣ୍ଟାରେ ରେଡ୍। ହଁ। ଦେଖୁନ୍ କଲେକ୍ସନ। 2600। 2600 ଟଙ୍କା, 2600। ସବୁ ଶାଢ଼ୀର ଦାମ ଜାନି ପାରୁଛନ୍, ଯେନ୍ଟା ଭଲ୍ ଲାଗୁଛେ, ଇମିଡିଏଟ୍ ବୁକ୍ କରୁନ୍। ଦେଖୁନ୍, ଦେଖୁନ୍ ଇ କଲେକ୍ସନ। 2400 ମାତ୍ର। ମାତ୍ର 2400 ଟଙ୍କା ପଡ଼ବା। ନୂଆ ଡିଜାଇନରେ ସମ୍ବଲପୁରୀ ଶାଢ଼ୀ ଡବଲ ଡବଲ। ଇଟା ଦେଖୁନ୍, କେନ୍ତା ହେଇଛେ, ମାତ୍ର 2400 ଟଙ୍କା। 2400 ମାତ୍ର। ଖୁଜଲେ ନୁରଲେ ବି ଆପଣମାନେ ପାଇ ନାଇଁ ପାରନ୍ ଗୁଟା ସମ୍ବଲପୁରେ। ଦେଖୁନ୍, 2400 ଟଙ୍କାରେ କେତେ ସୁନ୍ଦର ଶାଢ଼ୀଟେ ହେଇଛେ। ଇଟା ଦେଖେଇଛେ 1800ର। 1800ର। ଆଜି ନାଇଁ ଦେଖୁନ୍। ଆଚ୍ଛା। ଇଟା 11 ହାତେ। 11 ହାତେ। ଇଟା ସବୁବେଲେ ଆପଣମାନେ ଆଭେଲେବଲ। ଆମେ ଦେଖୁଛୁ, ସବୁବେଲେ ଆଭେଲେବଲ। ବହୁତ ଅଛି, ପୁରା ଦେଖୁନ୍, ଦେଖୁନ୍, ପୁରା ଥାପି ହେ। ଆପଣମାନେ 10, 20, 30, 40, 50 ଯାହା ନେବେ, ଆପଣଙ୍କୁ ମିଲିଯିବା। ଆର୍ ଦେଖମା। ଆଜି ଆମେ ଯାହା ଦେଖାମା, ପୁରା ନୂଆ ଦେଖାମା। ଯାହା ଦେଖାବେ ନୂଆ। ଦେଖୁନ୍। ଏଇଟା ଦେଖୁନ୍। ଇ କଲେକ୍ସନ। 3200 ମାତ୍ର। 3200 ଟଙ୍କାରେ ଶାଢ଼ୀ ଦେଖୁନ୍, କେନ୍ କିସମେ ବୁନେଇ ହେଇଛେ। ଡିଜାଇନ ଦେଖୁନ୍। ବ୍ଲାଉଜ ପିସ୍ ଅଛେ। ଆଚ୍ଛା, ଇଥି ବ୍ଲାଉଜ ପିସ୍ ବି ରହେବା? ହଁ, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ରହୁଛେ। ମିଲବା, ହଁ। ଡବଲ ଡବଲ ବି ମିଲବା। ଦେଖୁନ୍, ତ ଇଟା ମହା ସେଲ୍ ନୁ ବି ମହା ସେଲ୍ ହେ। ବିହା ଲଗନ ଲାଗି ଦେଖୁନ୍, ଇ ସବୁ ସେଲ୍ ଲାଗିଛେ। ଆପଣମାନେ ଇ ମଉକା ଲାଭ ଉଠାଉନ୍। ଓ ଭାଇ, ଦେଖୁନ୍, ଚକାଚକ କଲେକ୍ସନ। ଚକାଚକ କଲେକ୍ସନ ଦେଖୁନ୍। ଆଞ୍ଚଲ ବାନ୍ଧଟା ଦେଖିଦେମା। ଏ ଦେଖୁନ୍, ଏ ଦେଖୁନ୍ କଲେକ୍ସନ। ଦେଖି ପାରୁଛନ୍? ବ୍ଲାଉଜ ପିସ୍ ରହେବା ଆଜ୍ଞା? ହଁ, ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ରହେବା। 4000 ଟଙ୍କା। ଏ ଦେଖୁନ୍, ଆପଣମାନେ ଚାହିଁଲେ ଇନୁ ସିଙ୍ଗଲ ସିଙ୍ଗଲ ପିସ୍ ନେଇ ପାରବେ, ଆର୍ ଯଦି ଚାହିଁବେ ତ ହେନ୍ତା ବଣ୍ଡଲ ବାଟେ ବି ନେଇ ପାରବେ। 4000। ଆଚ୍ଛା, ଇଟା ଯେନ୍ ଦେଖଉଛନ୍? 3600 ମାତ୍ର। ଆଚ୍ଛା, ଇଟା 3600। 3600। ଦେଖୁନ୍, ମୟୂରୀ ପଏଣ୍ଟ ଡିଜାଇନରେ ଶାଢ଼ୀଟେ ହେଇଛେ, ମାତ୍ର 3600 ଟଙ୍କା ଆପଣମାନଙ୍କୁ ପଡ଼ବା। 6 ମାସ ବାଦ ଆସିଛେ। 6 ମାସ ବାଦ? ବାଦ ଆସିଛେ। ଦେଖମା କେନ୍ତା ଶାଢ଼ୀ ହେ। ଅସୁବିଧା ଥିଲା। ଆଚ୍ଛା, ଆଚ୍ଛା। ଆଚ୍ଛା, ଆଚ୍ଛା। ଦେଖମା। ଆଉ ଯେନ୍ ବୁନିଛେ କିନି ଯେ ବି ପିନ୍ଧବା, ଆଜ୍ଞା। ଦିଲ ଖୁଶ ହେବା ପୁରା। ଦିଲ ଖୁଶ ହେଇଯିବା। ନା ତ ତାର ପଇସା ରିଟର୍ନ ହେ। ଯଦି ବାଉନି ଦେବା କପଡ଼ା ବେଲେ ପଇସା ରିଟର୍ନ ହେ। ବାଉନିଲେ ପଇସା ରିଟର୍ନ ହେ। ଦେଖୁନ୍। ଖୁଲି ଦଉଛେ। ପଇସା ରିଟର୍ନ, ବାଉନିବେ ବେଲେ ପଇସା ରିଟର୍ନ। ଦେଖୁନ୍, ଇ ଶାଢ଼ୀ 6 ମାସ ବାଦ ଆସିଛେ। ପୁରା ଫାଇନ୍ ସୂତା କଲେକ୍ସନ। ଆର୍ ବୁନେଇ ଦେଖୁନ୍, ବିଲକୁଲ ବି ଫାଙ୍କା ଫାଙ୍କା ନାଇଁ ନ, ପୁରା ଟାଇଟ୍ ବୁନେଇ ହେଇଛେ। 120, 120 ସୂତା। ପୁରା 120, 120। ଦେଖୁନ୍, ବାଉନି ନେଲେ ବେଲେ ପଇସା ରିଟର୍ନ ହେ। ଦେଖି ପାରଲେ, କେତେ? 3800, 3800। 3800 ଟଙ୍କା। କିଏ ବି ଘିନି ପାରବେ। ସମସ୍ତେ ଘିନି ପାରବେ। ସମସ୍ତେ ଘିନି ପାରବେ। ସମସ୍ତେ ଘିନି ପାରବେ। ତ ଆଜ୍ଞା, ଇ ଶାଢ଼ୀ ବର୍ତ୍ତମାନ କେତେ ପିସ୍ ଷ୍ଟକ୍ ରଖିଛନ୍? ଗୋଟେ ପିସ୍ ଅଛେ। ମାତ୍ର ଗୋଟେ ପିସ୍। ଯେ ବି ନେବେ ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ଯେ ବି ନଉଛନ୍ ଜଲଦି ଜଲଦି ନଉନ୍, ମାତ୍ର ଗୋଟେ ପିସ୍ ଅଛେ। ସାରିଲା ବାଦ ମତେ କଲ୍ କରୁନ୍। ଆଚ୍ଛା। ତାପରେ ମତେ କହେବେ। ଚଲୋ, ଚଲୋ, ଠିକ୍, ଠିକ୍, ଠିକ୍। ଦେଖୁନ୍ କଲେକ୍ସନ, ଆପଣଙ୍କୁ ମହଙ୍ଗା ଶାଢ଼ୀ ଡିଜାଇନରେ ଶାନ୍ ଶାଢ଼ୀ ଯୁଗଉଛନ୍, ଆଉ ଇ ଶାଢ଼ୀ ହଉଛେ ଥାନ୍ ଶାଢ଼ୀ, ପେପର ଡିଜାଇନରେ କାମ ହେଇଛେ। ଦେଖୁନ୍, ୱାଓ, ସଲିଡ୍ କଲେକ୍ସନଟେ ଇଥର ଆଜ୍ଞା କରି ଉତରାଲେ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ଦିଲ୍ ଖୁଶ ହେଇଯିବା, ଦିଲ୍ ଖୁଶ ହେଇଯିବା। ମାତ୍ର 3300। 3300 ଟଙ୍କା। ଆଜ୍ଞା, ଇଥି ବ୍ଲାଉଜ ପିସ୍ ଲାଗବା କି ନାଇଁ ଲାଗେ? ବ୍ଲାଉଜ ପିସ୍ ଅଛେ। ବେଲେ ନାଇଁ ଲାଗେ? ନାଇଁ ଲାଗେ। ନାଇଁ ଲାଗେ। ଠିକ୍। ଦେଖମା। ଆଉ ଦେଖୁନ୍, ନୂଆ କଲେକ୍ସନ। ନୂଆ କଲେକ୍ସନ, ମିଲନ ସପ୍ଟାରେ ଦେଖୁନ୍ ନୂଆ କଲେକ୍ସନ। ପୁରାପୁରି ନୂଆ କଲେକ୍ସନ। ଆପଣମାନେ ଦେଖିଲେ ଜାନି ପାରୁଥିବେ। ଆଜ୍ଞାକର ଭିଡିଓ ଯଦି ଷ୍ଟାର୍ଟିଂରୁ ଦେଖୁଛନ୍ ତ ଜାନୁଥିବେ। ପୁରା ନୂଆ ବୁନକରଟା ଏଇଟା। ପୁରା ନୂଆ ବୁନକର କଲେକ୍ସନ। ସେଟା ଗୋଟେ 3800। ଆଚ୍ଛା। ଏଇଟା ଗୋଟେ। ଇଟା ରହେବା 3800। ହଁ। ଆର୍ ଇଟା ରହେବା? ବ୍ଲାଉଜ ପିସ୍ ଅଛେ। ଇ ଦୁହିତି ବ୍ଲାଉଜ ପିସ୍? ବ୍ଲାଉଜ ପିସ୍ ଦୁହିତି। ଏ ଦେଖୁନ୍, କେତେ ସୁନ୍ଦର ବାନ୍ଧ ପଡ଼ିଛେ, ଦେଖି ପାରୁଛନ୍। ଆରେ ବାহ, ପୁରା ନୀଲି ଶାଢ଼ୀ ଦେଖୁନ୍, ପୁରା ନୀଲି। ଏଟା ବି ବହୁତ ଦିନ ବାଦ ଆସଲା। ଦେଖୁନ୍, ବହୁତ ଦିନ ବାଦ ଆସିଛେ ଇ କଲେକ୍ସନ। 3800। ନାଇଁ ବଢ଼ି? ନାଇଁ ବଢ଼ି। ଏ ଦେଖୁନ୍, ଇଟା ବି ରହେବା ଆପଣଙ୍କର ଲାଗି 3800। ଦେଖୁନ୍, ଇ ଭେରାଇଟି। ପୁରା ଏକ ନମ୍ବର। ମେହେନ୍ଦୀରେ ଆଜ୍ଞା। ଆଞ୍ଚଲଟା ଦେଖୁନ୍ କେନ୍ତା ହେଇଛେ ଦେଖୁନ୍। ଆରେ ପୁରା ମ୍ୟାଚିଂ ଆଞ୍ଚଲ। ପୁରା ମ୍ୟାଚିଂ ଆଞ୍ଚଲ ହେ। ହଁ। ଦେଖୁନ୍ ଆଜ୍ଞା, ଇଟା ସେ ବାକସ ବାଗି ଡିଜାଇନ ହେଇଛେ, ସେଟା ବି ପୁରା ସେ ଆଞ୍ଚଲ ବାଗି ରହୁଛେ ନାଇଁ? ଫାଇନ୍ କପଡ଼ା, ଏଇଟା ବି 120, 120। ପୁରା 120, 120 ନାଇଁ? ଆପଣମାନେ ଆସୁନ୍, ଛୁଇଁକିରି ଦେଖୁନ୍, ଆପଣମାନେ ନିଜେ ଜାନି ପାରବେ ଶାଢ଼ୀର ସୂତା କେନ୍ତା ଅଛେ। ଏ ଦେଖୁନ୍, ପୁରା ସମସ୍ତଙ୍କୁ ମାନବା। ଆଜ୍ଞା ଘରେ ହେନ୍ତି 6 ଫୁଟ ଅଛନ୍, ଆର୍ ଶାଢ଼ୀ ଦେଖୁନ୍ କେତେ ଚଉଡ଼ା ଅଛେ। ଏ ଦେଖୁନ୍, ପୁରା 6 ଫୁଟ ଅଛନ୍ ଆଜ୍ଞା ଘରେ। ତ ଦେଖି ପାରଲେ, ଯଦି ଭଲ୍ ଲାଗୁଛେ, ଫଟାଫଟ ଅର୍ଡର କରୁନ୍। 4000 ଟଙ୍କା ଇତାର ରେଞ୍ଜ ଅଛେ। ତାହାରୁ ଆର୍ ଗୁଟେ କଲେକ୍ସନ ଦେଖୁନ୍, ଆଜ୍ଞା, ଏଟା ବ୍ଲାକ୍ ବଡି ଏ? ଏଇଟା? ହଁ? ନାଇଁ, କଫି। କଫି କଲର ନାଇଁ? ଦେଖୁନ୍, ଡାର୍କ, ଦେଖୁନ୍, ସାଇନିଂ ଦେଖୁନ୍, କେନ୍ତା ଟଚ୍ ଅପ୍ ଦିଆହେଇଛେ। ଦେଖୁନ୍, ମେହେନ୍ଦି ଆଉ ଗୋଲ୍ଡେନ ୟେଲୋର ଟଚ୍ ଅପ୍ ଦିଆହେଇଛେ। ଚାରଟା, ଗୁଟେ ଡିଜାଇନରେ ଚାରଟା କଲର। ଦେଖୁନ୍, 3000ରେ ନେଇକରି ପୁରା 3500 ନେଇକରି 4000 ତକ୍ ଅଛେ। ହଁ। ଯେନ୍ଟା କି ଦୁଇ ତିନ୍ ପିସ୍ ଦେଖାମା ଖାଲି। ଚଲୋ, ଠିକ୍ ହେ। ତ ଆମେ ହେ ଗୁଟା ଥାପି ଭିତରୁ ମାତ୍ର ଦୁଇ ତିନ୍ ପିସ୍ ଦେଖମା, ଯେନ୍ଟା କି ହେତି 50-60 ପିସ୍ ଅଛେ। ଆର୍ 100 ପିସ୍ ଅଛେ ପୁରା। ଇଟା 100 ପିସ୍? ପୁରା 100 ପିସ୍। ଏ ଦେଖୁନ୍। 3500। ମାତ୍ର 3500 ଟଙ୍କା। ଦେଖି ପାରଲେ? ନେକ୍ସଟ ଦେଖୁନ୍, ପୁରା ଫାଇନ୍ ସୂତା କଲେକ୍ସନ। ଟାମଡ଼ି ନେବେ ବେଲେ ମନକେ ହାତ ସଲଟି ଯିବା। ମାତ୍ର 3600। ବ୍ଲାଉଜ ପିସ୍ ସହିତ। ହଁ। ଠିକ୍। ନେକ୍ସଟ ଦେଖମା। ଦେଖୁନ୍, ରାମା ଗ୍ରୀନରେ ଲାଲ, ସିଙ୍ଗଲ ଧଡ଼ିରେ। 3600। 3600 ଟଙ୍କା। ଦେଖୁନ୍, ପୁରା ସବୁ ଖାସ୍ ଖାସ୍ କଲେକ୍ସନ ମାନେ। ଆରେ ୱାହ, ମଲ୍ଟି କଲର କଲେକ୍ସନ, ପୁରା ମହଙ୍ଗା ଶାଢ଼ୀ ଲେଖେ ଡିଜାଇନ ହେଇଛେ। 3300 ଟଙ୍କା। ଆମେ ଦେଖା ଟିକେ ଉଚା ରେଟ୍‌ର। ଉଚା ଦାମରେ। ହଁ, 5000। 5000ରେ ଦେଖମା କେନ୍ତା କଲେକ୍ସନ ଆଇଛେ। 5200 ବାଲେ। ଏଟା 5200। ଦେଖମା 5200 ଟଙ୍କାର କଲେକ୍ସନ। ୱାଓ। ଦେଖୁନ୍, ଆରାମ ସେ ମାର୍କେଟ 6000 ଗଲେ ବି ଲୋକ୍ ହସି ହସି ନେଇଯିବେ, ଶାଢ଼ୀ ଯେନ୍ କିସମେ ହେଇଛେ। 5200। ପୁରା ସାଇନିଂ। ପୁରା ସାଇନିଂ। ଦେଖୁନ୍, ପାଟ ଶାଢ଼ୀ ଲେଖେ ଚମକୁଛେ ସମ୍ବଲପୁରୀ ସୂତା ଶାଢ଼ୀ। ମାତ୍ର 5200 ଟଙ୍କା ଦେବେ, ଇ ଶାଢ଼ୀ ଆପଣଙ୍କର ହେଇଯିବା। ଦୁଇ ପିସ୍, ଚାର୍ ପିସ୍ ଯାହା କହିଲେ ମିଲବା। ଏ ଦେଖୁନ୍ ଭେରାଇଟି। ହପ୍ତାରେ ଚାର୍ ପିସ୍ ଅଛି। ହପ୍ତାକେ ଚାର୍ ପିସ୍ ଆସୁଛେ ନି? ବର୍ତ୍ତମାନ ଦୁଇ ପିସ୍ ଅଛେ। ହଁ। ବର୍ତ୍ତମାନ ଦୁଇ ପିସ୍ ଅଛେ। ତ ଦେଖୁନ୍, ଆଜ୍ଞା ଘରକେ କଲେକ୍ସନ ଆସିଛେ, ମୁଇଁ ଭିଡିଓ ନୁହେଁ ବନେ, ଆର୍ ବଡ଼ ଭାଗି କଲେକ୍ସନ ସୋଲ୍ଡ ଆଉଟ୍ ହେଇ ସାରଲାନ। ଦେଖୁନ୍। 5000। 5000 ଟଙ୍କାରେ ଡବଲ ଧଡ଼ି। ଦେଖୁନ୍, ଭେରାଇଟି, ଭେରାଇଟି ଦେଖୁନ୍। ଆର୍ ଇଟା ଦେଖୁନ୍, କେନ୍ତା କାମ ହେଇଛେ। 5000। ଇଟା 5000 ଆଜ୍ଞା? 5000। ଏ ଦେଖୁନ୍, 5000 ରେଞ୍ଜ ରହେବା। ଦେଖୁନ୍, ଫଟାଫଟ, ଫଟାଫଟ, ଦନାଦନ, ଦନାଦନ ଦେଖୁନ୍। 5000। 5000 ଟଙ୍କା କଲେକ୍ସନ। ସବୁ ଦେଖି ପାରୁଛନ୍, ଆଖି ସାମନାରେ ଅଛେ। ଇଟା ଗୁଟେ 4200। ଏ ଦେଖୁନ୍, ଲାଇଟ୍ କଲର, 4200, 4200 ଟଙ୍କା। ୱାଓ, ଇ କଲର ତ ପୁରା ଦିଲ ଖୁଶ କରିଦେଲା, ବନେ ସୁନ୍ଦର ହେଇଛେ। 5000। 5000 ଟଙ୍କା। ଦେଖୁନ୍ କଲେକ୍ସନ, ଏକ ସେ ବଢ଼କର ଏକ କଲେକ୍ସନ ମାନେ। ଇଟା ଦେଖୁନ୍, ଅରେଞ୍ଜରେ ବ୍ଲୁ। ଦେଖୁନ୍ ଭେରାଇଟି, ଛଅ ଧଡ଼ି। 5300। 5300, ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ 5300 ଟଙ୍କାରେ। ଦେଖୁନ୍, ଡବଲ ଧଡ଼ି ପୁରା ଅଛେ ଏଟା। 50-60 ପିସ୍। 50-60 ପିସ୍ ଖାଲି ଡବଲ ଧଡ଼ି? ହଁ। ଆଚ୍ଛା, ଦେଖୁନ୍, ଆଜ୍ଞା ଗୋଟେ କଲେକ୍ସନ ଦେଖଉଛନ୍। 6000। ଆର୍ ଆପଣମାନଙ୍କୁ ଏଇଟା 6000 ଟଙ୍କା ପଡ଼ବା। ଦେଖୁନ୍, ଆଗରୁ ଡବଲ ଧଡ଼ି ଦେଖିଥିବେ, ହେଲେ ଇ ଧଡ଼ି ତାରନୁ ବହୁତ ପୁରା ହେଭି ୱାର୍କ ହେଇଛେ। ଦେଖୁନ୍, ଆରେ ୱାହ, କଲେକ୍ସନ ଦେଖୁନ୍। ଏଇଟା ଆଞ୍ଚଲ ଦେଖିଲେ ଖୁଶ ହେଇଯିବେ। ଆଞ୍ଚଲ ଦେଖୁନ୍। କଲେକ୍ସନ ଦେଖୁନ୍, ଆପଣମାନେ ପାଟ ଶାଢ଼ୀ କହେବେ ତ ଭୁଲ ହେଇଯିବା। ଆଞ୍ଚଲ ଦେଖୁନ୍ କେନ୍ତା ହେଇଛେ। ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ ଦେଖୁନ୍। ସୂତା ଶାଢ଼ୀ କହେବାଟା ଭୁଲ ହେଇଯିବା, ପୁରା ପାଟ ଶାଢ଼ୀ ଲେଖେ କାମ ହେଇଛେ। 6200। ଫାଇନାଲ? ଫାଇନାଲ। 6200। ହଁ। ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକ୍ କରୁନ୍। ଗୁଟେ ଗୁଟେ ପିସ୍ ଅଛେ। ଆଜ୍ଞା, ଗୁଟେ ପିସ୍। ହଁ। ଦେଖୁନ୍, ସିଙ୍ଗଲ ପିସ୍ ଅଛେ। ଆର୍ କେନ୍ତା ହେଇଛେ ଆପଣ ଦେଖିଲେ ଜାନବେ ପୁରା ମାଲ। ପୁରା ଦିହି ସାରା କାମ ଦେଖୁନ୍, ଫଟାଫଟ ବୁକିଂ କରୁନ୍, ନମ୍ବର ଦିଆ ହେଇଛେ। ତ ଆପଣଙ୍କୁ ପୁରା କାମ ଦେଖେଇ ଦଉଛେଁ, ପୁରା ଭଲ ଭାବେ ଦେଖୁନ୍, ପୁରା କାମ ଦେଖୁନ୍। 6200। ଆଉ ଗୋଟେ ଲାଇଟ୍ କଲର ଅଛି। ଆରେ ୱାହ, ମସ୍ତ କଲେକ୍ସନ ଦେଖୁନ୍, ପୁରା ବାଛଲା ବାଛଲା କଲେକ୍ସନ ଆଜ୍ଞା ଘରେ ଦେଖଉଛନ୍। 6200। 6200 ଟଙ୍କା। Red sky, black sky. Black sky ନାଇଁ କେଁ? ହଁ। ଏ ଦେଖୁନ୍। 6200। 6200 ଟଙ୍କା। ଓ ଭାଇ, ସଲିଡ କଲର ଦେଖୁନ୍। ବିହାଘରିଆ କଲର। ବିହାଘରିଆ କଲର ନାଇଁ କେଁ? ମାନେ ବ୍ରାଇଡାଲ କଲେକ୍ସନ। ଦେଖୁନ୍, ୱେଡିଂ କଲେକ୍ସନ। 6200। 6200। ଦେଖୁନ୍, ଗାଁ ପରା ସହର ସବୁଠାନେ ବିହାର লগନ ମାନେ ଅଛେ, ମସ୍ତ ରହେବା ଇ ଭେରାଇଟି। ମେହେନ୍ଦି ଆଉ ବ୍ଲାକ୍। ମେହେନ୍ଦି ବ୍ଲାକ୍ କଲେକ୍ସନ ଦେଖୁନ୍, ଡବଲ ଧଡ଼ିରେ ମାଛ ଡିଜାଇନରେ। 6200। 6200 ଟଙ୍କା। ଏ ଦେଖୁନ୍, ଇଟା ଟି ବ୍ଲୁ। ଟି ବ୍ଲୁ। ଆଉ ମେରୁନରେ ଦେଖୁନ୍। ଏଟା ବି ଡବଲ ଡବଲ ଅଛି। ସବୁ ଡବଲ ଡବଲ, ସବୁ ଡବଲ ଡବଲ ଇନୁ ଆପଣମାନଙ୍କୁ ମିଲବା। ଇଟା ଦେଖୁନ୍, ରେଡ୍ ବ୍ଲାକ୍‌ରେ। ରେଡ୍ ବ୍ଲାକ୍‌ରେ। ଦେଖୁନ୍, ଭେରାଇଟି ଦେଖୁନ୍, ପୁରା ଦିଲଖୁଶ କଲେକ୍ସନ। ଇଟା 6200 ନାଇଁ କେଁ? ହଁ। ଠିକ୍। 50-60 ପିସ୍ ନୁ ଅଧିକା ଖାଲି ଡବଲ ଧଡ଼ି ଭେରାଇଟି ଅଛେ, ଆପଣମାନେ ପାଇପାରବେ। ଭିତରେ ବି ଆଉଛେ, ପୁରା ନୂଆ କଲେକ୍ସନ ଦେଖୁନ୍। ମାନେ ଦେଖୁନ୍, ଇନେ ଏତ୍କି ମାତ୍ରାରେ ଶାଢ଼ୀ ଅଛେ, ଆଜ୍ଞା କରି ଅଛନ୍, ଶାଢ଼ୀ ଫେର୍ ଇନେ ଦେଖା ହଉଛେ, ମାନେ ଇନେ ଶାଢ଼ୀ ରଖବାର୍ ଲାଗି ବି ଜାଗା ନାଇଁନ, ସେ ହିସାବେ ଇନେ ଆଉ ବେଶୀ ଶାଢ଼ୀ ରଖା ନାଇଁ ହେଇ। ଦେଖୁନ୍ ଇ କଲେକ୍ସନ। ବ୍ଲାଉଜ ପିସ୍ ୱାର୍କ ହେ। ଆଜ୍ଞା, ବ୍ଲାଉଜ ପିସ୍‌ରେ ୱାର୍କ। ହଁ, 6.5। 6500 ଟଙ୍କା। ତ ଦେଖୁନ୍, ଇ ଶାଢ଼ୀରେ ଆପଣଙ୍କୁ ଡବଲ ଧଡ଼ି ସହିତ କେନ୍ଟା ଅଛେ ଦେଖୁନ୍, ମୋ ଆଞ୍ଚଲଟା। ବ୍ଲାଉଜ ପିସ୍‌ରେ କାମ ମିଲୁଛେ। କାମ ଅଛେ। ଆଞ୍ଚଲ କାମଟା ଦେଖିଲେ ଦେଖୁନ୍, ପୁରା ଦିହି ସାରା କାମ। ଆଜ୍ଞା, ଟିକେ ବ୍ଲାଉଜ ପିସ୍‌ର ଝଲକ ଟିକେ ଦେଖେଇଦେବେ। ଏ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ କେନ୍ତା ରହୁଛେ ଦେଖୁନ୍, ଦେଖିପାରିଲେ? 6500 ଟଙ୍କା ଆପଣଙ୍କୁ ପଡ଼ବା ଫାଇନାଲ ପ୍ରାଇସ୍। ଅନଲାଇନ୍ ଅଫଲାଇନ୍ ସବୁ ସୁବିଧାରେ ମିଲୁଛେ, ଆପଣଙ୍କୁ ଯେନ୍ତା ସୁବିଧାରେ ଦରକାର ଆପଣମାନେ ପରଚେସ୍ କରିପାରବେ। ଦେଖୁନ୍ ଇ ଶାଢ଼ୀ କାମ ଦେଖୁନ୍ କେନ୍ତା ହେଇଛେ। ବ୍ଲାଉଜ ପିସ୍ ୱାର୍କ ହେ। ଆଚ୍ଛା, ଇଥି ବି ବ୍ଲାଉଜ ପିସ୍‌ର କାମ ରହେବା? ହଁ। ମାନବାକେ ପଡ଼ବା। ଦେଖୁନ୍, କମ୍ ଦାମରେ ହେଭି ହେଭି ଶାଢ଼ୀର କାମ ମିଲୁଛେ। ଆଞ୍ଚଲ ବି ଚେଞ୍ଜ କରାହେଇଛେ। ଆଚ୍ଛା, ଆଞ୍ଚଲ ଟିକେ ଟିକେ ଆଜ୍ଞା ବନେ ଚେଞ୍ଜ ହେଇଛେ। ହଁ, ବହୁତ ଚେଞ୍ଜ ହେଇଛେ। ବହୁତ ଚେଞ୍ଜ ହେଇଛେ। ଆଉ ତାର ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ, ଆଉ କାମ ବି ରହୁଛେ। ହେଇ 6.5 ଆଜ୍ଞା? 6.5। 6500 ଟଙ୍କା। ଦେଖୁନ୍, ବଛା ବଛା କଲେକ୍ସନ। ଅରେଞ୍ଜ ବ୍ଲୁରେ ଆପଣମାନେ ଦେଖିପାରୁଛନ୍ କେନ୍ତା ହେଇଛେ ଶାଢ଼ୀ। ମୁଇଁ ଆପଣଙ୍କୁ ଟିକେ ପାଖୁ ଦେଖାବାକେ ଚେଷ୍ଟା କରମି। ଗ୍ରୀନ୍ ଆସିଥିଲା। ଆଜ୍ଞା, ଇଥର ବ୍ଲୁ ଆସିଛେ, ଅରେଞ୍ଜ ବ୍ଲୁ ଆସିଛେ। ଦେଖିପାରୁଛନ୍, ଇଥି ବି ରହେବା କାମ। ବହୁତ ସୁନ୍ଦର ପ୍ରଜାପତି ଆଉ ଟେରାକୋଟା କାମ ରହୁଛେ। ଆର୍ ଦେଖମା ଇ କିସମେ ଆଉ କେନ୍ତା କେନ୍ତା କଲେକ୍ସନ ମାନେ ମିଲବା। ବନିଥନ୍ ଭିଡିଓର ଲାଷ୍ଟ ତକ୍। ଏଟା 6.5। 6500। ଯଦି ଭିଡିଓ ଭଲ୍ ଲାଗୁଛେ, ଲାଇକ୍ କରବେ ଆଉ ସେୟାର କରବେ ଆଉ ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ ବି କରବେ। ଆପଣମାନଙ୍କର ଇଶାନ ଭାଇକେ ଟିକେ ସପୋର୍ଟ ମିଲବା। ଦେଖୁନ୍, କଲେକ୍ସନ ଦେଖୁନ୍, ଇଥି ବି ରହେବା ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ ପିସ୍ ନାଇଁ, ବ୍ଲାଉଜ ପିସ୍‌ରେ ୱାର୍କ ବି ମିଲବା। ଦେଖୁନ୍, ହେଇ ସମାନ ଦାମ ଆଜ୍ଞା? ଇ ସବୁ ଗୁଟେ ଗୁଟେ ପିସ୍ ଅଛେ। ଆଚ୍ଛା, ଆଚ୍ଛା। ଯେ ବି ନେବା ଲାଗି ଟିକେ ଜଲଦି ଚାହୁଁଛନ୍ ଟିକେ ଜଲଦି ନେବେ ନି କେଁ? ଜଲଦି ନେବେ, କାହିଁକି ଦେଖୁନ୍। ଆଉ ନାଇଁ ମିଲେ ନା ତ। ଦେଖୁନ୍, ମାନେ ସବୁ ଲେଟେଷ୍ଟ ଆଉ ରେୟାର କଲେକ୍ସନ ମାନେ ଆଏ। ଗୁଟେ ଗୁଟେ ପିସ୍ ଅଛେ। ଗୁଟେ ଗୁଟେ ପିସ୍ ଅଛେ, ଅଧିକା ନାଇଁ ନ। ଆଜ୍ଞା ଘରେ ଜଣେଇ ଦଉଛନ୍, କାଁ ହେଲା ଯେ ଆପଣ ନା ହେଲେ ହଇରାଣ ହେଇଯିବେ। 6.5। 6.5। ଦେଖମା ଆର୍ କେନ୍ କିସମର ବାହାରିବା। ଆମକୁ ଫଟୋ କହିଲେ ଫଟୋ ଦେଇଦେମୁ, ସବୁ ତ ଖୋଲି ନାଇଁ ପାରୁ। ଦେଖମା, କିଛି ଆମେ ଆଉ ଟିକେ ଉଞ୍ଚା ଦାମରେ କଲେକ୍ସନ ଦେଖୁନ୍। 6.5। 6500 ଟଙ୍କା, ଯେନ୍ଟା କି ଛଅ ଧଡ଼ିରେ ୱାର୍କ ହେଇଛେ। ଏଇଟା ଦେଖ। ଏଇଟା ବି ବହୁତ ରେଟ୍ ଚଲୁଛେ। ଇଟା ବହୁତ ରେସ୍, ଇତାର ଏତ୍କିରି ଡିମାଣ୍ଡ ରହୁଛେ, ଏତ୍କିରି କଲର ଭେରାଇଟି ଆସୁଛେ କହିଲେ ମୁସ୍କିଲ ହେ। ପାଞ୍ଚଟା କଲର ଆସବା। ଏ ଦେଖୁନ୍, ଆଠ ଧଡ଼ି ଶାଢ଼ୀ 7000 ଟଙ୍କାରେ। ଏଇଟା ଦେଖୁନ୍, କେତେଟା କଲର ଅଛି? ଛଅଟା ହେଲା। ଆଉ ଏଇଟା ଯୋଉଟା ଅଛି। ଏ ଦେଖୁନ୍, ବାପ ରେ ବାପ, ଦେଖୁନ୍। ଇଟା ଟିକେ ଦେଖିଦେମା, କଲରଟା ଖାସ୍ କରି ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଗୁଟେ ଶାଢ଼ୀର କେତେଟା ଭେରାଇଟି ଆସୁଛେ, ଦେଖୁନ୍। ଦେଖିପାରୁଛନ୍, ପୁରା ଭୁଆସନିଆ କଲେକ୍ସନ ହେ। ଆପଣମାନେ ସବୁ ଜାଗାରେ ବ୍ୟବହାର କରିପାରବେ। 7000 ମାତ୍ର, ରେଟ୍ ବି ବହୁତ। 7000। ଦେଖୁନ୍, 7000 ରହୁଛେ। ଗୁଟେ କଲା ସୂତା ନାଇନ, ଆପଣମାନେ ସବୁ ଜାଗାରେ ବ୍ୟବହାର କରିପାରବେ। ବିହାଘରିଆରେ ବି ତାର ବ୍ଲାକ୍ ନାଇନ, ଆରାମ ସେ ହେବା। ଆରାମ ସେ ହେବା, ନାଇଁ କେଁ? ଆରାମ ସେ। ସବୁ ଶୁଭ ଜାଗାରେ ବ୍ୟବହାର ହେବା, ଦେଖୁନ୍, ସବୁ ଶୁଭ ଜାଗାରେ ବ୍ୟବହାର ହେବା। ହଁ, ଦେଖୁନ୍, ଇଟା ଗୁଟେ ବଢ଼ିଆ ଲାଗଲା, ମେହେନ୍ଦି ଟାଇପର ଗୁଟେ। 8000 ମାତ୍ର। ଇଟା 8000। 8000। ଆଚ୍ଛା, ଆଚ୍ଛା, ଆଜ୍ଞା, ସେଟା ସେ 5 ଇଞ୍ଚିଆ ଧଡ଼ି ନାଇଁ କେଁ? ହଁ। ଦେଖୁନ୍, କଲେକ୍ସନ। ଇଟା ନର୍ମାଲ ବ୍ଲାଉଜ ପିସ୍ ବାଲା କି ୱାର୍କ ରହୁଛେ? ନର୍ମାଲ, ବ୍ଲାଉଜ ପିସ୍ ନାଇଁ। ୱାର୍କ ନାଇଁ ରହେବାର ନାଇଁ କେଁ? ନର୍ମାଲ ବାଲା। ନର୍ମାଲ। ଆଚ୍ଛା, ଠିକ୍। ତ ଟିକେ ପାଖୁ ଦେଖେଇ ଦଉଛେ, ପୁରା ସାଇନିଂ ବଡି ରହୁଛେ। ବ୍ଲାଉଜ ପିସ୍ ଅଛେ, ଲେକିନ୍ ବ୍ଲାଉଜ ପିସ୍ ଅଛେ, ବାକି ବ୍ଲାଉଜ ପିସ୍‌ରେ ୱାର୍କ ନାଇଁ ନ। କେତେ ଜଣ ବ୍ଲାଉଜ ପିସ୍ ୱାର୍କ ବି ପସନ୍ଦ ନାଇଁ କରବା। ହଁ। ଯାର ଯେନ୍ଟା ଚଏସ୍ ତ ଗୁଟେ ଗୁଟେ ସବକର ଅଲଗା। ଚଲୋ, ଠିକ୍। ତ ଦେଖମା, ଇ କିସମର ଆଉ କେନ୍ତା କଲେକ୍ସନ ଆସବା? ତାର ଲାଇଟ୍ କଲର ଗୁଟେ। ଆଚ୍ଛା, ଆଚ୍ଛା। ଦେଖୁନ୍, ହେଇ କନସେପ୍ଟରେ ଆର୍ ଗୁଟେ ଶାଢ଼ୀ ଆଜ୍ଞା ଗୋଟେ ଦେଖଉଛନ୍, ଲାଇଟ୍ କଲରରେ, ପୁରା ଶାଢ଼ୀର ଲୁକ୍ ଦେଖୁନ୍। ମୁଇଁ ଟିକେ ପାଖୁ ଦେଖେଇ ଦଉଛେ। ଠିକ୍। ତ ଯଦି ଭଲ୍ ଲାଗୁଛେ, ବୁକ୍ କରବେ, ଭୁଲବେ ନାଇଁ। 8000 ଟଙ୍କା। ଆଚ୍ଛା, ଇଟା 8000। ନେକ୍ସଟ, ଆରେ ବାପ ରେ, ଆଜ୍ଞା, ଇଟା ତ ଯାହା ହେଲେ ତ ଆମେ ନାଇଁ ପୁରେଇ ପାରବାର୍। ନାଇଁ ପୁରେଇ ପାରବାର୍। ଇଟା ବୁକିଂ ଆଡଭାନ୍ସ ହେଇଯାଇଛେ। ଆଚ୍ଛା। ଆମେ ଭିଡିଓରେ ଦେଖେଇ ଦଉଛୁ। ଆଚ୍ଛା, ଆଚ୍ଛା, ମାନେ ଇଟା ଅଲରେଡି ସୋଲ୍ଡ ହେଇ ସାରିଛେ, ବିକ୍ରି ହେଇ ସାରିଛେ। ହଁ, ଯେ ବି ନେବେ ସାଙ୍ଗେ ସାଙ୍ଗେ କହିବେ, ଆର ହପ୍ତା ତକ ମିଳିଯିବା। ଓହୋ, ମାନେ ଏଛନୁ ବୁକିଂ କଲେ ଆର ହପ୍ତାରେ ପାଇବେ। ହଁ। ଦେଖୁନ୍, ଇ କଲେକ୍ସନ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଏଭେ ଯଦି ବୁକିଂ କରବେ ତ ଆଇବାର ହପ୍ତାରେ ଇ କଲେକ୍ସନ ଆପଣମାନେ ପାଇବେ। ଏତ୍କି ଡିମାଣ୍ଡିଂ କଲେକ୍ସନ ହେ। ଦାମ ବି ନା ବଢ଼ି, 6500। 6500। ଦେଖୁନ୍, ଦେଖୁନ୍, ସାଙ୍ଗେ ସାଙ୍ଗେ ବିକ୍ରି ହେଇଯାଉଛେ। ହଁ, 550ରେ ବି ଆଉଛେ ଏନ୍ତା। ହଁ। 550ରେ ବି ଆଉଛେ, କପଡ଼ା ଜାନିକରି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖିକିରି ଘିନବାର କଥା। ହଁ, ଦେଖୁନ୍, ତିନ୍ ପିସ୍ ଅଛେ। ଏ ଦେଖୁନ୍, ବର୍ତ୍ତମାନ ତିନ୍ ପିସ୍ ଅଛେ। ତିନ୍ ପିସ୍ ଅଛେ, ଲେକିନ୍ ଅର୍ଡର ହେଇଯାଇଛେ, ଆପଣ କିଏ ବି କହିଲେ ସାଙ୍ଗେ ସାଙ୍ଗେ ଆମେ ଦେଇପାରିବୁ। ଓ, ବଡ଼ା ଦୁଃଖର କଥା। ଦେଖୁନ୍, ଇ ତିନ୍ହି ପିସ୍ ବିକ୍ରି ହେଇ ସାରିଛେ। ଯଦି ହେଇ ଡିଜାଇନରେ ଦରକାର ତ ଆଜ୍ଞାଙ୍କ ସହିତ କଥାବାର୍ତ୍ତା ହଉନ୍। ଦେଖୁନ୍, ମାତ୍ର 5000, ଡବଲ। 5000 ଟଙ୍କାରେ ଡବଲ ଧଡ଼ି। ହଁ। ଏ ଦେଖୁନ୍, 5000 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଅଲଗା ଅଲଗା। ଏ ଦେଖୁନ୍, ଅଲଗା ଅଲଗା ରହୁଛେ। କେତେ ସାଇନିଂ ଅଛେ ଦେଖୁନ୍, 5000ରେ। ଦେଖୁନ୍, 5000 ଟଙ୍କାରେ ସାଇନିଂ, ସେଟା ଫେର୍ ଡବଲ ଧଡ଼ି, ଆଉ ଅଲଗା ଅଲଗା ଡିଜାଇନରେ। ଦେଖିଲେ, ଏ ଦେଖୁନ୍, ଲମ୍ବା ଦେଖୁନ୍, ଆଉ ସାଇନିଂ ଦେଖୁନ୍ କେତେ ରହୁଛେ। ଆଜ୍ଞା ଘରେ ମାତ୍ର ପୁରା 5000। ଇଟା 5000। 5000। 5000 ଟଙ୍କା ରହେବା ଇଟା। ଆରେ ବାପରେ, ଇ ଶାଢ଼ୀର ବୁନେଇ ଆପଣମାନେ ଦେଖୁନ୍, ବୁନେଇ ଦେଖୁନ୍ କେନ୍ତା ରହୁଛେ। 5000। 5000 ଟଙ୍କାରେ ଏତ୍କି କ୍ଲିୟର ୱାର୍କ, ଏକ ନମ୍ବର। ଦେଖୁନ୍। ସେମ୍ ଟାଇପ୍, ଟିକେ ଟିକେ ଅଲଗ ରହୁଛେ। ସେମ୍ ହେ, କଲର ଟିକେ ଅଲଗା ଅଛେ। ତ ବଢ଼ିଆ, ସମାନ ଦାମ ରହେବା ହେଟା ବି। ଆରେ ବାହ, ଦେଖୁନ୍, ଅରିଜିନାଲ ସମ୍ବଲପୁରୀ ଡିଜାଇନର ସମ୍ବଲପୁରୀ ଶାଢ଼ୀ, ଉଷାର ଧଡ଼ି ଦେଖୁନ୍। ଉଷାର ଧଡ଼ି। ଦେଖୁନ୍, ପୁରା ସୂତାର କାମ ହେଇଛେ। ଆଜ୍ଞା, ସବଟା ଶାଢ଼ୀରେ ବ୍ଲାଉଜ ପିସ୍? ହଁ। ଦେଖମା ଅଛେ କି ନାଇଁ? ନାଇଁ, ନାଇଁ ନ, ନାଇଁ ନ। ନାଇଁ ନ, ନାଇଁ ନ। ଚଲୋ ଠିକ୍। ନାଇଁ ନ। ବ୍ଲାଉଜ ପିସ୍ ଇଥି ନାଇଁ ନ। ଭଲ୍ ଲାଗୁଛେ ବେଲେ ଫଟାଫଟ ବୁକ୍ କରୁନ୍। ଇଟା ବି ଗୁଟେ ପିସ୍ ଅଛେ। ଗୁଟେ ପିସ୍ ଅଛେ, 5000 ଟଙ୍କା। ଠିକ୍। ଦେଖୁନ୍, ତ ଆଜି ମାନେ ବେଶୀ ଉଞ୍ଚା ଦାମରେ କଲେକ୍ସନ୍ ଆଜ୍ଞା ଘରେ ନାଇଁ ଦେଖାବାର୍, ଯେନ୍ତା ସମସ୍ତେ ଘିନି ପାରବେ ହେନ୍ତା ହିସାବେ ଦେଖଉଛନ୍। 3600। 3600 ଟଙ୍କା। ବିଚିତ୍ରାପୁରୀ, ବିଚିତ୍ରାପୁରୀ, ବିଚିତ୍ରାପୁରୀ। ଦେଖୁନ୍, ମାଛ ଧଡ଼ିରେ, ଚଉଡ଼ା ଧଡ଼ିରେ ଦେଖି ପାରୁଛନ୍। ପୁରା ଭଲସେ ଦେଖୁନ୍। 5.5। ଇଟା 5500। 5.5। ଠିକ୍, 5500 ରହେବା। ଆର୍ ଦେଖମା, ବହୁତ ସାରା କଲେକ୍ସନ୍ ଅଛେ, ଆପଣମାନେ ଭିଜିଟ୍ କରୁନ୍, ଭିଜିଟ୍ କରୁନ୍, ସବୁଠାନୁ ବେଷ୍ଟ ହେବା। ଇଟା 5300। 5300 ଟଙ୍କା। ଇଟା ଦେଖୁନ୍, ହାତେ ଧରିଛନ୍ ଗୁଟେ। ଆରେ ରେ ରେ ରେ, ଦେଖୁନ୍, 5000 ଟଙ୍କାରେ କେତେ ଖାସ୍ କଲେକ୍ସନ୍ ଦେଖି ପାରୁଛନ୍। 5000। 5000 ଟଙ୍କା। ସଲିଡ୍ କଲେକ୍ସନ୍ ହେଇଛେ, ମିଲନ ସପ୍ଟାରେ ଦେଖୁନ୍, ସଲିଡ୍ କଲେକ୍ସନ୍ଟେ ହେଇଛେ। ଲକ୍ଷ୍ମୀ ଶାଢ଼ୀ, ବକ୍ସ ପ୍ୟାଟର୍ନ କଲେକ୍ସନ୍। 5.5। 5500 ଟଙ୍କା। ଆଚ୍ଛା, ଆଚ୍ଛା, ହେଇ ଶାଢ଼ୀ ଆଉ ଗୁଟେ କଲରରେ। ଆଉ ଗୁଟେ କଲର ଅଛି। ଦେଖୁନ୍, 5500। 5.5। ଗୁଟେ ଡିଜାଇନ ଶାଢ଼ୀ ଦୁଇଟା କଲରରେ। ଦେହରୁ ଦେଖୁନ୍, ଆର୍ ଗୁଟେ ମିଲନ ଶାଢ଼ୀ। ମିଲନ ଶାଢ଼ୀ, କାମ କେନ୍ତା ହେଇଛେ, କେତେ ସଫା। ଦେଖୁନ୍, ମିଲନ ଶାଢ଼ୀ ଦେଖୁନ୍, କଲସି ଡିଜାଇନ ପଡ଼ିଛେ। ଆଜ୍ଞା, ଇଥି ପକ୍କା ବ୍ଲାଉଜ ପିସ୍ ନାଇଁ ଥିବା? ନା, ସେ ନା। ଇଥି ନାଇଁ ନ? ଇ ସବୁଥି ନାଇଁ ନ। ଇ ସବୁଥି ନାଇଁ ନ, ନାଇଁ? ମିଲନ ଥି ନାଇଁ ନ। ଦେଖୁନ୍, ପୁରା ମିଲନ ଶାଢ଼ୀ ହେ। ଦେଖି ପାରୁଛନ୍, ଯଦି ଭଲ୍ ଲାଗୁଛେ ଫଟାଫଟ ବୁକ୍ କରବେ, ନମ୍ବର ଦିଆ ହେଇଛେ। ପୁରା ଫାଇନ୍ କପଡ଼ା ହେ। ପୁରା ଫାଇନ୍ କପଡ଼ା ନାଇଁ? ଦେଖୁନ୍। 6500। ଆଚ୍ଛା, ଇଟା ରହେବା 6.5। ଠିକ୍। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ହେଇ ମିଲନ ସପ୍ଟାରେ। ଆର୍ ଟିକେ କାଣା ବହୁତ ଅଲଗା ଅଛେ। ମାଛ ଧଡ଼ି ହେ। ମାଛ ଧଡ଼ି ଆଜ୍ଞା? ମାଛ ଧଡ଼ି ହେ। ଆରେ ବାହ, ଇଟା ତ ପାଟ ସୂତାର କାମ ହେଇଛେ। ହଁ। ଦେଖୁନ୍, ପୁରା ଭେରାଇଟି। 6500। 6500 ଟଙ୍କା। ତ ଦେଖୁନ୍, ବହୁତ ସାରା କଲେକ୍ସନ୍ ଅଛେ, ଆମେ ତ ଏତ୍କି କଭର କରି ନାଇଁ ପାରୁ। ଆଉ କିଛିଟା କଲେକ୍ସନ୍ ଦେଖମା, ତାର ବାଦେ ଆଜ୍ଞାକନୁ ବିଦା ନେମା। ଆପଣମାନେ ଅଧିକାରୁ ଅଧିକା ମାତ୍ରାରେ ଆଜ୍ଞାକର ଘରକେ ଭିଜିଟ୍ କରୁନ୍। ଏ ଦେଖୁନ୍ ପାଖୁ, ପୁରା ପାଖୁ ଦେଖୁନ୍, କେନ୍ତା କାମ ହେଇଛେ। ଏଟା 7000। 7000 ଟଙ୍କା। 7500। 7500 ଇତାର ଦାମ ରହେବା। ଆର୍ ଗୁଟେ ଖାସ୍ କଲେକ୍ସନ୍ ଦେଖୁନ୍। ବହୁତ ଖାସ୍ କଲେକ୍ସନ୍ଟେ ହେଇଛେ। ଏଟା ବି 7500। 7500 ଟଙ୍କା। ଦେଖୁନ୍ ଭେରାଇଟି। 7500 ଇତାର ଦାମ ରହେବା। ଏଥର ଦେଖମା, ଇଟା ଲାଷ୍ଟ। ତ ଦେଖୁନ୍, ଆଜ୍ଞା ଘରେ ଭିଡିଓକେ ଏଣ୍ଡ କରିଦେଲେ, ମାନେ ଇଥି ଲାଗି ଯେ ଆଜ୍ଞାକର ଘରେ, ଆଚ୍ଛା, ଦୁଇଟା ଦେଖାମା। ଆଜ୍ଞାକର ଘରେ କଷ୍ଟମର ଆସି ଯାଇଛନ୍, ପହଞ୍ଚି ଯାଇଛନ୍। ତ ଆମେ କଷ୍ଟମରକୁ ବେଶୀ ବେଲ ତକ୍ ୱେଟ୍ ନାଇଁ କରୁ। ଇତାର ପରେ ଆଉ ଖଣେ ଦେଖାମା, ଆଉ ଭିଡିଓକେ ଏଣ୍ଡ କରମା, ଆଜ୍ଞାକନୁ ବିଦା ନେମା। 7000। 7000। 7200 ପଡ଼ବା। ଆଚ୍ଛା, 7200 ଫାଇନାଲ? ଫାଇନାଲ। ଆଚ୍ଛା, ଆଚ୍ଛା। ଏ ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ୍। ଓ, ଆର୍ ଗୁଟେ ଫେର୍ ଅଛେ। ଏ ଦେଖୁନ୍, ବହୁତ ଖାସ୍ କଲେକ୍ସନ୍ଟେ ଦେଖାଲେ। 7200। 7200। ଦେଖୁନ୍, ଆଜିର ଭିଡିଓର ପୁରାପୁରି ଲାଷ୍ଟ କଲେକ୍ସନ୍ ବହୁତ ଖାସ୍ ହେଇଛେ। ଫଟାଫଟ ବୁକ୍ କରବେ। ଆମେ ଭିଡିଓକେ ଇନେ ଏଣ୍ଡ କରମୁ। ଆଉ ଜଲଦି ଜଲଦି ଆପଣମାନେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ବ୍ଲାଉଜ ପିସ୍ରେ ୱାର୍କ ରହୁଛି। ଏଟା 8.5। 8500 ଟଙ୍କା। ତ ଇ ଭିତରୁ ଯେନ୍ଟା ବି କଲେକ୍ସନ୍ ଭଲ୍ ଲାଗିଛେ ଆପଣମାନଙ୍କୁ, ସ୍କ୍ରିନଶଟ୍ ମାରିକିରି ଆଜ୍ଞାକର ହ୍ୱାଟ୍ସଆପ୍ ନମ୍ବରରେ ସେଣ୍ଡ କରିଦେବେ। ତ ଭିଡିଓ ଏଣ୍ଡ କରମା ଆଜ୍ଞା? ଏଣ୍ଡ କରମା ଆଜ୍ଞା। ଠିକ୍ ଆଜ୍ଞା, ଏଥର ମତେ ବିଦା ଦଉନ୍। ଜୁହାର ଆଜ୍ଞା।